ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଆପଣମାନେ ଭଲସେ ଥିବେ। ମୁଇଁ ବି ଭଲସେ ଅଛେଁ। ସକାଲୁ ଉଠଲି ଆଉ କିନି ଘର୍ ଦୁଆର୍ ସବୁ ବହ୍ନେଇ ବୁହ୍ନା କରି, ବେର୍ ବହ୍ନେଇ କରି, ଗାଧି ବୁଡ଼ି କରି, ପୂଜା ପୂଜି କରି କରି, ତାପରେ ଆଜି ସେ କାଣା ସେମିଆ ଉପମା ଟିକେ ବନାମା, ବହୁତ ଦିନ ହେଲାନ ନାଇଁ ଖାଇବା ଦେଲ ବୋଲିକିରି କିନି ସେମିଆ ଉପମା, ଢିସିଙ୍ଗା ପତର୍, କଞ୍ଚା ମିର୍ଚା, ପିଆଜ୍ ଆଉ ଟିକେ ବନ୍ଧା କୋବି ଆଉ ଟମାଟର୍ ସବୁକେ କାଟି କୁଟା କରି ରଖଲି। ତେଲ୍ ଟିକେ ଦେଇକିରି କଢ଼େଇତି ଆରୁ ସିମେଇକେ କିନି ପୁରା ଲାଲ୍ କରି ଭାଜିଦେଲି। ଭାଜି ସାରିଲା ପରେ ଆମର୍ ସୁର୍ଷୋ ଟିକେ, ବିରି ଦାଏଲ୍ ଟିକେ, ଚନା ଦାଏଲ୍ ଟିକେ, ମୁଗଫଲି ଯୁଡେ ଥିବା ବେଲେ ବି ଦେଇନେବ, ଭଲ୍ ଲାଗ୍ସି। ମୋର୍ନ ତ ନାଇଁ ଥିଲା, ମୁଇଁ କେତେ ଯିମି ଦୁକାନ୍ ବୋଇଲେ ନାଇଁ ଗଲି। ଆର୍ କିନି ସବୁକେ ଭାଜି ଭୁଜା କରି ସବୁ ଉଇଲା, ଯେନ୍ତା ଲାଲ୍ ହେଇଗଲା କି, ପତର୍ କୋବି ଥିଲା ଦେଇଦେଲି, ଭାଜିଦେଲି। ଟମାଟର୍, ହଲ୍ଦି, ନୁନ୍ ଦେଇକି ଟିକେ ଭାଜିଦେଲି, ଢାପିଦେଲି। ତାପରେ ଟିକେ ସିଝିଗଲା କି ସେଥି ପାଏନ୍ ଦେଇଦେଲି। ସିମେଇ ଯଦି ଗିଲାସେ ଥିବା କିନି ବୋଲେ 2 ଗିଲାସ୍ ପାଏନ୍ ଦେଲେ ବି ଚଲବା। ଜହ ନେବ ବୋଲେ କିନି ଜଣେ ଜଣଙ୍କ ସାଙ୍ଗେ ଚିପକି ଯାଏସି, ଭଲ୍ ନାଇଁ ଲାଗେ, ଝାରି ଝାରି ନାଇଁ ହୁଏ। ହେଥିର୍ଲାଗି ନାପିକରି ଦେଲେ ଭଲ୍ ଲାଗ୍ସି, ଭଲ୍ ହେସି ବି। ଆଉ ଦେଖ କେନ୍ତା ବନାଲି, ପୁରା ଝାରି ଝାରି ହଉଛେ କିନି। ଆଉ ବାବୁକେ ଦେଇଦେଲି ଖାଇବାର୍ ଲାଗି, ଖାଏଲା। ତାପରେ ବେଲାକେ କାଣା ବନାମି ବୋଇଲି, ଫେର୍ ଦାଏଲ୍ ବନାଲି, ମୁସ୍ରି ଦାଏଲ୍, ଭାତ୍ ଆଉ ମାଛ୍ ତରକାରୀ ଫେର୍ ବନାଲି ଆଜିକା। ହେଥିର୍ ଭିଡିଓ ନାଇଁ କରିନ। ଆପଣମାନେ ବୋଲୁଥିବେ କି ଏମାନେ ସବୁଦିନ ଆଇଁଷ ଖାଏସନ୍ କେଁ, ସବୁଦିନ ମାଛ୍ ଖାଏସନ୍ କେଁ ବୋଲୁଥିବେ ନି। ଲେକିନ୍ ଆମେ ସବୁଦିନ ନାଇଁ ଖାଉଁ, ହପ୍ତାକ 3 ଦିନ ଖାଏସୁଁ। ଆଉ ବାକି ଦିନ ମାନସୁଁ ବି ଆମେ, ହେନ୍ତା ନାଇଁ ଖାଉଁ ସବୁଦିନ। ଏଦି ବାଢ଼ଲି, ତାପାଲି ବାଢ଼ିଛେଁ, ଖାଇମି, ଖାଇକି ଦୁକାନ୍ ଯିମି, ଦେ ଜଲ୍ଦି ବୋଇଲି ଯେ। ଆଉ ଦେଇଛେଁ ଏଦେ ଭାତ୍, ଦାଏଲ୍, ମାଛ ତରକାରୀ। ଆଉ ଆପଣମାନଙ୍କୁ ଯଦି ଭଲ୍ ଲାଗବା ବେଲେ ଲାଇକ୍ଟେ, ସେୟାରଟେ କରବେ।